ଜୟ ଶ୍ରୀ ରାମ। ଆଜ୍ଞା ମାନେ, ମୋର୍ ସମୟକେ ସକାଲ ସକାଲ ପୁଲିସ ବଇ ନେଇଥିଲେ, ଆର୍ ମୋର୍ ସମୟ କାଁ ଏନ୍ତା କାମ କଲା ଯେ ସେ ଲୋକକେ ଥାନା ଯିବାକେ ପଡଲା। ତ କିଏ କେସ୍ କରିଥିଲା ନିବେଶ ଦାଦାକେ, ଆର୍ କାଁ କାରଣ କେସ୍ କରିଥିଲା, ଆରୁ ନିବେଶ ଦାଦା କିଏ ବେଲ୍ କଲା, ସବୁ କିଛି ଜାନମା ଆସ। ସମସ୍ତଙ୍କୁ ଜୁହାର। ମୋର୍ ନାଁ ନିବେଶ ପାଣିଗ୍ରାହୀ, ମୋର୍ ସମିଆ ରିପୋର୍ଟର। ଆଜି ଆପଣମାନେ ସମସ୍ତେ ଦେଖିଥିବେ ବହୁତ ସାରା ଭିଡିଓ ମାଧ୍ୟମରେ କି ଆଜି ସକାଲୁ ମୁରିବାହାଲ ପୁଲିସ ଆସିକରି ମତେ ଘରୁ ଉଠେଇ ଆନିଥିଲେ। ଆଉ ଏ ଜାଗାରେ ଆସିକରି ଜନା ପଡଲା କି ମୋର୍ ନାଁରେ ଆଟ୍ରୋସିଟି କେସ୍ ଦେଇଛନ୍, ଯେନ୍ଟା କି ବଙ୍ଗୋମୁଣ୍ଡା ଆଉ ମୁରିବାହାଲ ଯେନ୍ ଇନଚାର୍ଜ ଇହାଦେ ରହିଛନ୍ ବିଡିଓ ମ୍ୟାଡମ। ମୋର୍ ସମିଆ ଜେଲ୍ ଯିବାର କାରଣ ହଉଛେ ଆଜ୍ଞା ମାନେ, ବଙ୍ଗୋମୁଣ୍ଡା ଗାଁ ରାସ୍ତା ଖରାପ ଥିବା ଯୋଗୁ ଗାଁବାସୀ ନିବେଶ ଦାଦା କଲ୍ କରି କରି କହିଲେ, ଆମର ରାସ୍ତା ଖରାପ ଅଛେ, ଆର୍ ସେ ବାବଦେ କିଛି ଗୋଟେ ଭିଡିଓ ବନଉନ୍। ଭିଡିଓରେ ଦେଖିକରି ଜାନବେ ଯେ ସାଧାରଣ ଜନତା ବା କଲେକ୍ଟର, ବିଡିଓ ଯେତେ ବି ଅଛନ୍ ମନ୍ତ୍ରୀ, ଇ ଗାଁରେ ଇ ଅସୁବିଧାଟା ଅଛେ ବୋଲି, ଯାହା ଫଳରେ ଗାଁ ରାସ୍ତାଟା ଭଲ୍ ହେବା ଆରୁ ଗାଁ ଲୋକର ଅସୁବିଧାଟା ଦୂର ହେବା। ଇ ଭିଡିଓ ଯୋଗୁଁ ଏକା ମୋର୍ ସମିଆ ନିବେଶ ପାଣିଗ୍ରାହୀକେ ବିଡିଓ ମ୍ୟାଡମ ଯାଇକରି କେସ୍ କରିଥିଲେ। ତାପରେ ନିବେଶ ପାଣିଗ୍ରାହୀ ଦାଦା କେନ୍ ଥିଲେ ଆର୍ କେନ୍ ଜାଗାନୁ ପୁଲିସ ବୋହି ନେଇଥିଲେ। ତ ଇ ଭିଡିଓରେ ଦେଖମା ଆସ। ତାଙ୍କର ପରିବାର, ଛୁଆ ପିଲା ମାନଙ୍କର ପ୍ରଭାବଟା ପଡବା। ଆଜିର ଦିନରେ ବିରୋଧୀ ମାନେ ଉତ୍ସବ ପାଳନ କରୁଛନ୍ ଭିତରେ ଥାଇକରି। ଯଦି ମୁଇଁ ଅଧର୍ମରେ ଥିମି ବେଲେ ମୁଇଁ ବିନାଶ ହେଇଯିମି, ଆଉ ଯଦି ଏଇ ଜାଗାରେ ଯେନ୍ ମାନେ ଅଧର୍ମ କରୁଥିବେ, ସେଇ ମାନେ ତାଙ୍କର ପିଲା ଛୁଆ ବିନାଶ ହେଇଯିବେ। ଯେତ୍କି ବି ଜାଗାରେ ଅଫିସର ଥାଉନ୍, ଯେତ୍କି ବି ଯିଏ ବଡ଼ ଥାଉନ୍, ନେତା, ମନ୍ତ୍ରୀ, ଯେତେ ବି ଲୋକ ଥାଉନ୍। ତ ସିଧାସଳଖ ଆପଣ ମାନେ ଦେଖି ସାରିଲେ। ତ ତାପରେ ଆସ ଜାନମା, ନିବେଶ ପାଣିଗ୍ରାହୀ ଦାଦା ନିରୀହ ଲୋକନ୍ ଲାଗି ଆବାଜ ଉଠାବେ ନିଜେ। ତ ଏଇ ଭିଡିଓରେ ଜାନମା ଆସ, ନିବେଶ ପାଣିଗ୍ରାହୀ ଦାଦା ସାଧାରଣ ଜନତା ମାନଙ୍କର ଲାଗି ଆବାଜ ଉଠାବେ ନିଜେ। ତ ଏଇ ବିଷୟରେ ନିବେଶ ପାଣିଗ୍ରାହୀ ଦାଦା କାଣା କହୁଛନ୍, ଦେଖମା ଆସ। ତ ବାହାରିଛୁ, ମୁଇଁ ତ ପ୍ରତିଜ୍ଞା କରିଥିଲି କି ଜୀବନକେ ବାଜି ଲଗେଇଦେମି, ଆଜି ବି ଉତ୍ସର୍ଗ କରିଦେମି ମୋର୍ ଜୀବନକେ। ତ ଦେଖି ସାରଲ ଭିଡିଓ। ତ ନିବେଶ ଦାଦାକେ ଜେଲ୍ ନୁ ବାହାର କରବାର ଲୋକ ହଉଛେ ପ୍ରମୋଦ କୁମାର। ଆର୍ ପ୍ରମୋଦ କାକା ନିଜେ କହିଛନ୍ ନିବେଶ ପାଣିଗ୍ରାହୀ ଦାଦାକେ କାଁ କେସଟା ଲାଗିଥିଲା ଯେ। ତ ଏଇ ଭିଡିଓରେ ଜାନମା ଆସ। ଆଜି ମୋର୍ ସମିଆ ଉପରେ ଚାପ ପ୍ରୟୋଗ କରବାର୍ ଲାଗି ଗୁଟେ ଫଲ୍ସ କେସ୍, ଆଟ୍ରୋସିଟି, ଫଲ୍ସ ଆଟ୍ରୋସିଟି, ଜାତିଆଣ ଭେଦଭାବ ଲଗେଇକି ଗୁଟେ କେସ୍ ଲଗା ହେଇଥିଲା। ନିବେଶ ପାଣିଗ୍ରାହୀଙ୍କୁ ମୁରିବାହାଲ ଥାନାକେ ଉଠେଇ ଅଣା ହେଇଥିଲା ସକାଳୁ ସକାଳୁ। ତାପରେ ମୁଇଁ ଜାଣବାର୍କେ ପାଇଲି ତାଙ୍କ ନାଁରେ ଗୋଟେ ଫଲ୍ସ କେସ୍ ହେଇଛେ। ଏସଡିପିଓଙ୍କୁ ତାହା ହୃଦବୋଧ ହେଲା, ସେ ଇନକ୍ୱାରି ଆଗକେ କର୍ମା, ଆଗକେ ଯାହା ଫେୟାର ଇନଭେଷ୍ଟିଗେସନ କର୍ମା, କାହାର ଚାପ ପ୍ରୟୋଗରେ ଆମେ ନାଇଁ ଆସୁ ବୋଲିକିରି ସେ ଆମକୁ ଆଶ୍ୱାସନ ଦେଇଛନ୍। ସତ୍ୟର ଜୟ ହେବା ଏବଂ ସୂର୍ଯ୍ୟକେ କେବେ ବାଦଲ ଢାପି ନାଇଁ ପାରେ କି କେବେ ମୋର୍ ସମିଆକେ କୌଣସି ଷଡ଼ଯନ୍ତ୍ର ପରାସ୍ତ କରି ନାଇଁ ପାରେ, ମୋର ବିଶ୍ୱାସ ଅଛି। ପ୍ରମୋଦ କୁମାର ଯାହା କହିଲେ ଠିକ କହିଲେ। ସତ୍ କେ କେବେ ଲୁକେଇ ନି ହୁଏ ଆର୍ ପାଏନ୍ କେ କେବେ ବାନ୍ଧି ନି ହୁଏ ବା ସୂର୍ଯ୍ୟ କେବେ ଲୁକେଇ ନି ହୁଏ। ସେନ୍ତା ଭଲିଆ ମୋର୍ ସମିଆକେ ବୁଡ଼େଇ ନି ପାରନ୍। ନିବେଶ ଦାଦା ଜେଲ୍ ନୁ ଫିରଲା ପରେ ଗାଁ ଲୋକ କେନ୍ତା ସ୍ୱାଗତ କରିଛନ୍, ଦେଖମା ଆସ। ଜିନ୍ଦାବାଦ। ମୋର୍ ସମିଆ ଜିନ୍ଦାବାଦ। ମୋର୍ ସମିଆ ଜିନ୍ଦାବାଦ। ତ ଦେଖି ସାରଲ, ଇ ପ୍ରକାର ସ୍ୱାଗତ କଲେ ଗାଁ ଲୋକ ନିବେଶ ଦାଦାକେ। ତ ମୋର୍ ଭିଡିଓଟା ଏଇନ ଥିଲା। ନମସ୍କାର, ଜୟ ଶ୍ରୀ ରାମ। ମୋର୍ ଚ୍ୟାନେଲକେ ଗୁଟେ ଲାଇକ୍ କରବ ଆର୍ ସେୟାର କରବ, ସବସ୍କ୍ରାଇବ ଗୁଟେ ବଢ଼େଇ ଦେବ।